ବାଥରୁମଟା କେତେ କାଦୁଅ ହେଇଯାଇଛେ। ଯିସି ବନ୍ଧେ ଝାଡୁ ଝୁଡା ଟିକେ ମାରି ଦେସି। ଲୋକ୍ ଗୁଡାକେ ଯେତେ କହେଲେ ବି ନି ମାନ। ଇ ଚପଲ ଗୁଡାକ ଯାହି ତାହି ହେଇଯାଇଛେ। ଏଇନା କାଁ କରୁଛୁ ରେ? ଆମର୍ ଚପଲ ଗୁଡ଼ା ଯାହିଁ ତାହିଁ ଫିଟି ଦେଇଛୁ ଯେ। ମୋର୍ ଚପଲ ଗୁଡ଼ା କାଏଁ ଯାହିଁ ତାହିଁ ଫିଟି ଦେଇଛୁ ରେ? ଯାହିଁ ତାହିଁ ପଡ଼ିଥିଲା, ତତେ ଭଲ୍ ଲାଗୁଥିଲା କାଏଁ? ଦେଖବୁ, ମୋର୍ ଚପଲ କେ ଫିଟୁଛୁ ଯେ, ଦେଖବୁ। ଦେଖବୁ, ଦେଖେ। ଶାଢ଼ୀଟା ଫିଟୁଛେ। ରହ, ଆମର୍ ଘସିଆକେ ଡାକୁଛେଁ ରହ। ବେଶୀ ଲଢୁଛୁ ନା? ନା ଗୋ, ସୁନୁ ତ ଝନେ ମାର୍ ଲଢିକେ ଅଛେ, ଆସ ତ। ଏ ମୋର୍ କନିଆକେ ହଇରାଣ କରୁଛେ। କିଏ ରେ? କାହିଁ ଗଲା? ହଁ, ଦେହାତି ଅଛେ। ଆ, ଯିମା। ଏ ତୁଇ କାଏଁ ରେ ମୋର୍ କନିଆ ସାଙ୍ଗେ ଲଢୁଥିଲୁ? ମୁଇଁ ଗୁଟେ ପାଉଚ୍ ପିସି ଜାନି ଜାନି ତୋର୍ କୁହୁଲା ଉଠେଇ ଦେବି। ଆରେ ମୋର୍ ପାଉଚ୍ ବାଲା, ମୋର୍ ଘୁଚରାକେ ଡାକବି କେଁ? ତୋର୍ ଇନେ କାଦୋ କରିଦେବା। ଆସ ତ ଗୋ ଚକରା ବୁଢ଼ା, ଇଦି ମୋର୍ ସାଙ୍ଗେ ଜଣେ ଲଢୁଛେ। ଆଇଛେ ରେ, କିଏ ଲଢି ଆଇଛେ? ହଁ ରେ। କାଁ ବୋ ଲଢୁଛ ଯେ? ତୋର୍ ମା ଆଜି ପହଲେ ପିଲା। ତୋର୍ ମା ଆଜି ପହଲେ ପିଲା। ଏ, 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 ଆସ। ଏ, କାଁ ଲଢ଼ା ଲଢ଼ି ହଉଛ ବୋ? କାଁ ଲଢ଼ା ଲଢ଼ି ହଉଛ? ଛାଡ଼, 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 ଲଢ଼ନି, ଲଢ଼ନି। ତମେ କାଁ କରୁଛ ବୋ? ଇଟା ତମକୁ କାଁ ମଜାକ ଲାଗିଛେ କାଁ? ଲଢୁଛ ଯେ ଆମର୍ ଦୁଆରେ? କାଏଁ ଲଢୁଛ ବୋ? ମୋର୍ କନିଆକେ ପହଲେ ଖିପି ଦେଲା। ହେଟା କିଏ? ହଁ, ହେଟା କନିଆ ଏ। କାଁ ଲାଗି ଲଢୁଥିଲ ରେ? ମୁଇଁ ବନ୍ଧ ଥିଲି ବେଲେ କାଁ ହେଲା ଯେ ସେ ହେନେ କା ରଖିଥିଲା, ମୁଇଁ ତରା କରିଦେଲି। ମୋର୍ ତ ସୁନା ଲାଗିଛେ, ତୁଇ ନି ଜାନି କେଁ? ଓହରେ, ତୋର୍ ସୁନା ବାଲା ଚପଲ। ହେଇ ରହ, ଲାଖେ ଟଙ୍କା ଦେଇକରି ଚପଲଟା ଆନଲେ ଫେର୍ କାଣା ମୁଡ଼ିଆ ନି ଲଗଉନ୍, ଗୁଡ଼ିଆ ଲଗାସନ୍, ହେଥିର୍ ଲାଗି ସେ ତରା କରିଦେଲା। ଚପଲ ଗୋଟେ ଲାଗି ମାର୍ ଲଢ଼ସ କାଏଁ ବୋ? ମାର୍ ଲଢ଼ୁଛ ଯେ ନି ଜାନି, ପୁଲିସ୍ ଫେର୍ ଆସିପାରେ। ଯ, ନିଜ ନିଜର୍ ଘର୍ ଯ। କାଦୁଅ। ମହାନ୍ ମୁସ୍କିଲରେ ଏଟା ଚପଲ ଗୋଟେ ଲାଗି ଲଢୁଛନ୍ ଯେ। ଯଉ ଚଲ୍, ଆମର୍ କାମ୍ ହେଲେ କର୍ମା। ହଁ, ଚଲ୍ ଯାଉଁ, ଆମେ ହେଲେ ଆମର୍ କାମ୍ କର୍ମା।